ପହେଲା ସବକେ ମୋର୍ ନମସ୍କାର। ଆଜି ଗୁଟେ ବଢ଼ିଆ ଟପିକ୍ଟେ ନେଇକରି ଆସିଛେଁ, ଯେନ୍ଟାକି ପ୍ରଧାନମନ୍ତ୍ରୀ ଆବାସ ଯୋଜନା ଗ୍ରାମୀଣରେ କେନ୍ତା କରି ସର୍ଭେ ପ୍ରଣାଳୀ ହେବା, କେନ୍ ହିସାବେ ଲୋକ୍ ସର୍ଭେ କରବେ, ଅନଲାଇନ୍ କରବେ ନା ଅଫଲାଇନ୍ କରବେ, ସେ ବିଷୟରେ ମୁଇଁ ଆପଣମାନକେ ମୁଇଁ ଆଜିର୍ ଇ ଭିଡ଼ିଓ ମାଧ୍ୟମରେ ଜଣାବି। ତ ସବସେ ଫାଷ୍ଟ ମୁଇଁ ଜଣେଇଦେବି କି ଆମର ଯେନ୍ ଓଡ଼ିଶା ସରକାର ଯେନ୍ ନିୟମଟା କରିଛନ୍, ସେ ନିୟମ ବାବଦେ ଫାଷ୍ଟ ଆପଣମାନକେ ଯେନେ ଯଦି ଘରର୍ ହାଉସ ହୋଲ୍ଡ ହେଇଥିବେ କିମ୍ବା ଘରର୍ ମୁରବୀ ହେଇଥିବେ, ସେମାନେ ନିଜର ଆଧାର କାର୍ଡ଼, ବ୍ୟାଙ୍କ ପାସବୁକ୍, ମୋବାଇଲ ନମ୍ବରକୁ ସମସ୍ତଙ୍କୁ ଲିଙ୍କ କରି କରି ରେଡ଼ି କରି କରି ରଖିଥନ୍। ତାପରେ ଏକା ଆପଣମାନେ ଯଦି ଲିଙ୍କ ଯଦି ନେଇ କରିଥିବେ, ଆପଣମାନେ ଆରୋ ଆଗକେ ଆରୋ ଅନଲାଇନ୍ ପ୍ରକ୍ରିୟାରେ ଯାଇ ନାଇଁ ପାରନ୍। ସେଥିର୍ ଲାଗି ଫାଷ୍ଟ ସେଟାକେ ରେଡ଼ି କରନ୍, ତାପରେ ମୁଇଁ ଆପଣମାନକେ ଷ୍ଟେପ୍ ବାଇ ଷ୍ଟେପ୍ କରି କରି ଇ ଭିଡ଼ିଓ ମାଧ୍ୟମରେ ମୁଇଁ ଜଣାବି। ତ ଚାଲନ୍ ଯିମା, ଫାଷ୍ଟ କାଣା କରାଯିବା ଯେ ଇ ସର୍ଭେ ପ୍ରଣାଳୀରେ ଆଉ କେନ୍ତା କରି କରିପାରବେ ଯେ ମୁଇଁ ଇ ଭିଡ଼ିଓ ମାଧ୍ୟମରେ ଆପଣଙ୍କୁ ଜଣାଉଛେଁ। ଆସନ୍, ଫାଷ୍ଟ ଷ୍ଟେପ୍ଟେ ଯିମା, କାଣା ଏ ଯେ। ଫାଷ୍ଟ ହେଲେ ଗୁଟେ ଆମର ସରକାରଟା ଏବେ ନିୟମ କରିଛନ୍ ଯେ ଫାଷ୍ଟ ଆପଣମାନେ ଗୁଟେ ଆପ୍ଲିକେସନଟା ଲୋଡ୍ କରବାକେ ପଡ଼ବା। ଆପ୍ଲିକେସନଟା କିନ୍ନୁ ପାଇବେ, ସେଟା ତ ଆମକୁ ନି ଜଣାବାର୍ ତା, ଆପଣମାନେ ପ୍ଲେ ଷ୍ଟୋର୍ରେ ବି ପାଇପାରନ୍ କିମ୍ବା ଆମର PMAY government ୱେବସାଇଟ୍ରେ ବି ପାଇପାରନ୍, ଯେନ୍ନେ ବି ପାଇପାରବେ। ଫାଷ୍ଟ ଆପ୍ଲିକେସନଟା ଆମର ଇନଷ୍ଟଲ୍ କରବେ। ଇନଷ୍ଟଲ୍ କରି ସାରଲା ପରେ ଆପଣମାନେ ତାକୁ ସାଇନ୍ ଅପ୍ କରବେ। ସାଇନ୍ ଅପ୍ କରି କରି ଲଗ୍ଇନ୍ କରବେ। ତ ଆସନ୍, କେନ୍ତା କରି ଲଗ୍ଇନ୍ କରବେ ଯେ। ଫାଷ୍ଟ ଆପଣ ଯେନ୍ ଫାଷ୍ଟ ପେଜ୍ଟା ଖୁଲବେ, ସେ ଫାଷ୍ଟ ପେଜ୍ଟା ଖୁଲଲା ପରେ ଦୁଇ ପ୍ରକାର ବତାବା, ଆସିଷ୍ଟେଡ୍ ସର୍ଭେ ଆଉ ଗୁଟେ ହେଲା ସେଲ୍ଫ ସର୍ଭେ। ତ ଆସିଷ୍ଟେଡ୍ ସର୍ଭେ ମାନେ ହେଲା ଇଟା ବ୍ଲକରୁ ଆମର କର୍ମଚାରୀମାନେ ଆସବେ ଆଉ ନିଜେ ତାଙ୍କର ଆଧାରକେ ଲଗ୍ଇନ୍ କରି କରି ଘର ଘରକେ ବୁଲି କରି ସର୍ଭେ କରବେ। 2 ନମ୍ବର ସେଲ୍ଫ ସର୍ଭେ ହେଲା ସେମାନେ ନିଜରଟା ନିଜେ ମଧ୍ୟ ସର୍ଭେ କରି ପାରବେ। ତ ଆମେ ଦେଖମା, ଫାଷ୍ଟ ହେଲା ସେଲ୍ଫ ସର୍ଭେ, ନିଜରଟା ନିଜେ କେନ୍ତା କରି ସର୍ଭେ କରି ପାରବେ। ବ୍ଲକ ପ୍ରଶାସନ ନି ଆସବାର ଆଗରୁ, ତାର ଆଗରୁ କେନ୍ତା କରି ନିଜେ ସର୍ଭେ କରି ପାରବେ, ସେ ବାବଦରେ ମୁଇଁ ପହେଲା ଜଣାବି। ଏଥିରେ ତମେ ଜାଣିପାରବ, ଯଦି ସେମାନେ କଲେ ନିଜେ ତାଙ୍କର ଆଧାରଟା ଲଗ୍ଇନ୍ କରବେ, ଆଉ ନିଜେ କରବ ବେଲେ ନିଜର ଆଧାରଟା ଲଗ୍ଇନ୍ କରାଯିବା। ତ ସବସେ ଫାଷ୍ଟ ଆମେ ଦେଖମା ନିଜରଟା ନିଜେ ଆଧାର କେନ୍ତା କରି ଲଗ୍ଇନ୍ କରି କରି ନିଜେ ଏଟା କରିପାରବେ। ତ ଆସୁନ୍ ଦେଖମା, ପହେଲା ସେଲ୍ଫ ସର୍ଭେରେ ଯିମା। ସେଲ୍ଫ ସର୍ଭେ ଯେତେବେଲେ ଯିବେ, ନିଜର ନିଜର ଆଧାର ନମ୍ବର ଦେଇଦେବେ, ନିଜର ଆଧାର ନମ୍ବର ଦେଇଦେବେ। ଆଧାର ନମ୍ବର କାହାର ଦେବେ? ଯେନେ ତମର ସର୍ଭେଟା କରବା ତାରଟା। ତାର ମାନେ ଘରର ଗୁଟେ ହାଉସ ହୋଲ୍ଡର ଦେଇଦେମା ସେ ଆଧାର ନମ୍ବରଟା, ଆଉ ଅଥେଣ୍ଟିକେସନ୍ କରିଦେମା। ଅଥେଣ୍ଟିକେସନ୍ କଲା ପରେ ଆପଣଙ୍କୁ ଗୁଟେ ଫଟୋ ମାଗବା, ଏନ୍ତା ନିଜର ସେ ଆପ୍ରେ ଏକା ନିଜେ ବାହାରି ଯିବା ନା ଗୁଟେ, ତମର ଫ୍ରଣ୍ଟ କ୍ୟାମେରାରେ ନେଇକରି ତ ନିଜର ଫଟୋଟା ଏନେ କ୍ୟାପଚର୍ କରିଦେବ। କ୍ୟାପଚର୍ କଲା ପରେ ନିଜର ଆଧାରଟା ଏନେ ଅଥେଣ୍ଟିକେସନ୍ କଲା ପରେ ସେ ନିଜର ଅଥେଣ୍ଟିକେସନ୍ଟା ଠିକ୍ ଅଛେ କି ନି ନା କି ଭୁଲ ଅଛେ କି କାଣା ହେଲା, ଆପଣଙ୍କର ନେକ୍ସଟ ଷ୍ଟେପ୍ରେ ଆପଣମାନକେ ଜଣେଇଦେବା ନା। ଯେନ୍ତା କରିଦେବେ ସେନ୍ତା ନେକ୍ସଟ ଷ୍ଟେପ୍ରେ ଏନ୍ତା ପଲେଇ ଆଇବା, ନିଜର e-KYC success ହେଇଯିବା ବୋଲିକରି। ମୁଇଁ ଫାଷ୍ଟ କରି କହିଥିଲି ଆପଣମାନକେ କି ନିଜେ ତମର e-KYC ନିଜର ଆକାଉଣ୍ଟ ନମ୍ବର, ବ୍ୟାଙ୍କର ତମର ଆକାଉଣ୍ଟ ନମ୍ବର ସାଙ୍ଗେ ମୋବାଇଲ ନମ୍ବର ଆଉ ଆଧାର ନମ୍ବରକେ ରେଡ଼ି କରି ରଖବା କହିଥିଲି ମୁଇଁ। ସେଟା ଯଦି ରେଡ଼ି ଥିବା ବେଲେ ଆପଣଙ୍କର ନିଜର ସବୁ ଡିଟେଲ୍ସଟା ଏନେ ବାହାରି ଯିବା, ତାର ମାନେ ଆପଣଙ୍କର e-KYC success ଅଛି। e-KYC ହେଲା ପରେ ନେକ୍ସଟ ଯିବେ କାଣା କି ତମର ଏରେ ଗୁଟେ କ୍ରିଏଟ୍ ପିନ୍ କରବେ। ଏଠି ପିନ୍ ନମ୍ବର ଗୁଟେ କ୍ରିଏଟ୍ କରବେ, ଜାଣା ବି କର, A1234 କିମ୍ବା 6789, ନିଜେ ଜାଣଲା ହିସାବେ ନିଜେ ଗୁଟେ ପିନ୍ କ୍ରିଏଟ୍ କରବେ। କ୍ରିଏଟ୍ କରି ସାରଲା ପରେ ନେକ୍ସଟ ଯିବେ, ଏଣ୍ଟର ପିନ୍ କରେକ୍ଟଲି, ଯେନ୍ଟା କ୍ରିଏଟ୍ କରିଛନ୍ ସେଟା ଦେଇଦେବେ। ତାର ମାନେ ଫାଷ୍ଟ ଷ୍ଟେପ୍ ଆର୍ ସେକେଣ୍ଡ ଷ୍ଟେପ୍ ବୁଝିପାରଲେ? ଆଉ ଥରେ କହିଦେଉଛେ, ଶୁଣନ୍। ନିଜେ ଯଦି ସେଲ୍ଫ ସର୍ଭେ କରବେ, ନିଜର ଆଧାର ନମ୍ବର ଦେବେ, ଆଧାର ନମ୍ବର ଦେଲା ପରେ ଅଥେଣ୍ଟିକେସନ୍କେ ମାରିଦେବେ। ଅଥେଣ୍ଟିକେସନ୍କେ ମାରଲା ପରେ ନିଜର ଏନ୍ତା ଫଟୋ ଗୁଟେ ନିଜର ସେଲ୍ଫି ମୋଡ଼୍ରେ କ୍ୟାପଚର୍ କରବେ। ଇ ସେଲ୍ଫି ମୋଡ଼୍ରେ କେତେବେଲେ କ୍ୟାପଚର୍ କରବେ? ନିଜେ ଯଦି ଆଖି ଯଦି ବନ୍ଦ କରିଦେବେ ବେଲେ ଆଖି ବନ୍ଦ କଲା ପରେ ସେ ଫଟୋଟା କ୍ୟାପଚର୍ ହେଇଯିବା। ଫଟୋଟା କ୍ୟାପଚର୍ ହେଲା ପରେ ଆପଣଙ୍କର ଅଥେଣ୍ଟିକେସନ୍ ସକ୍ସେସ୍ ହେ ବୋଲିକରି, e-KYC success ବୋଲିକରି ଏନେକେ ବାହାରି ଯିବା। ଏନେ ବାହାରଲା ପରେ କାଁ କରବେ? ନିଜର ନିଜେ ଗୁଟେ କାଣା କରବେ? ପିନ୍ ଗୁଟେ କ୍ରିଏଟ୍ କରବେ। ପିନ୍ କ୍ରିଏଟ୍ କଲା ପରେ ଗୁଟେ ଫାଷ୍ଟ ଟାଇମ୍ ଦେବେ, ତାପରେ ସେକେଣ୍ଡ ଦେବେ, କନଫର୍ମ ଦେବେ, ତାପରେ ଏନେକେ ଲଗ୍ଇନ୍ କରବେ ସେ ପିନ୍ ଦେଇକରି। ବୁଝିପାରଲେ ଏତ୍କି? ଲଗ୍ଇନ୍ କରି ସାରଲା ପରେ ନେକ୍ସଟ ଆପଣଙ୍କର ଗୁଟେ ଡ୍ୟାସବୋର୍ଡ ଆବା। ଏତ୍କି ସରଲା ପରେ ଗୁଟେ ନେକ୍ସଟ ଷ୍ଟେପ୍ ଡ୍ୟାସବୋର୍ଡ ଆବା। ଡ୍ୟାସବୋର୍ଡ ଆଇଲା ପରେ ଏଥିରେ କାଣା ବତାବା? ଦୁଇ ପ୍ରକାର। ଗୁଟେ ହେଲା ଆଡ୍ ଆଣ୍ଡ ଏଡିଟ୍ ସର୍ଭେ, ଆର୍ ଗୁଟେ ହେଲା ଅପଲୋଡ୍ ସେଭ୍ ଡାଟା ସର୍ଭେ। ଆପଣ ଇ ଆଡ୍ ଆଣ୍ଡ ଏଡିଟ୍ ସର୍ଭେରେ ଫ୍ୟାମିଲି ମେମ୍ବର ସବକର୍ ଦେବେ, ଯେତେ ଅଛନ୍ ସେ ସବକର୍ ଡାଟା ଏନେକେ ସର୍ଭେ କରବେ ଆଉ ଏନେ ପୁଟ୍ ଅପ୍ କରବେ। ପୁଟ୍ ଅପ୍ କରି ସାରଲା ପରେ ନେକ୍ସଟ କରବେ, ସେଭ୍ କରବେ ସେ ଡାଟାକେ। ଦୁଇ ପ୍ରକାର ବେସ୍। ତାର ମାନେ ପହଲା ଆଡ୍ ଆଣ୍ଡ ଏଡିଟ୍ ସର୍ଭେକେ ଯିମା। ଚାଲନ୍, ଆଡ୍ ଆଣ୍ଡ ଏଡିଟ୍ ସର୍ଭେ। ଇ ଆଡ୍ ଆଣ୍ଡ ଏଡିଟ୍ ସର୍ଭେକେ ଗଲା ପରେ ଇଥିନେ କାଣା କରବାର୍ ଲାଗବା ପରେ ଆପଣ କିନ୍ ବ୍ଲକର ଏ, କିନ୍ ପଞ୍ଚାୟତର ଏ, ଆର୍ କିନ୍ ଗାଁର ଏ, ସେଟାକେ ଏନେକେ ଆମେ ପୁଟ୍ ଅପ୍ କରବାର୍ ଅଛେ। ଫର୍ ଏକ୍ଜାମ୍ପଲ୍, ଆମେ ହେଲୁ ସିନାପାଲି ବ୍ଲକ, ଏନେ ଲିଖିଦେମା ସିନାପାଲି। ସିନାପାଲି ବ୍ଲକ ଲିଖିଦେନା। ସିନାପାଲି ବ୍ଲକରେ କିନ୍ ପଞ୍ଚାୟତ, ମନେକର ଲିଖିଦିନ ଏନେ ଭରୁଆମୁଣ୍ଡା। ଭରୁଆମୁଣ୍ଡା ଲିଖିଦିନ। ଭରୁଆମୁଣ୍ଡା ଲେଖଲା ପରେ ଭରୁଆମୁଣ୍ଡାର କିନ୍ ଗାଁର ଏ, ତମେ ନି ଲିଖିଦେଲ ଜରେଲପଦର। ଏତ୍କି ଜାନିପାରଲ? ନେକ୍ସଟ ଯିମା। କାଣା କାଣା କଲ? ଆମେ ଏନେ ଡ୍ୟାସବୋର୍ଡର ଫାର୍ଷ୍ଟ ଷ୍ଟେପ୍‌ରେ କଲ, ନିଜର ବ୍ଲକ ଚୁଜ୍ କଲ। ବ୍ଲକ ଚୁଜ୍ କଲା ପରେ ନିଜର ପଞ୍ଚାୟତ, ମନେକର ଭରୁଆମୁଣ୍ଡା ହେଲେ ଭରୁଆମୁଣ୍ଡା ଚୁଜ୍ କଲେ, ଭରୁଆମୁଣ୍ଡା ପଞ୍ଚାୟତର କିନ୍ ଗାଁ ବେଲେ ମନେକର ଜରେଲପଦର ବେଲେ ଜରେଲପଦର ଚୁଜ୍ କରିଦେଲ। ଏତ୍କି ହେଇଗଲା। ତାପରେ ଆମେ ଯିମା, ନେକ୍ସଟକେ ମାରିଦେମା। ନେକ୍ସଟକେ ମାରମା। ନେକ୍ସଟ ମାରଲା ପରେ ଆର୍ କାଣା ହେବା? ପରିବାରର ମୁଖ୍ୟଙ୍କ ବିବରଣୀ। ମନେକର ଯାହାର ଘରକେ ଯାଇଥିବ, ପହେଲା ହାଉସ ହୋଲ୍ଡ ତମେ ବାଛିଥିବ, ଫାର୍ଷ୍ଟ ଲେଡ଼ିଜ୍‌କେ ଫାର୍ଷ୍ଟ ପ୍ରିଓରିଟି ମୁଇଁ କହିଛେଁ, ଲେଡ଼ିଜ୍ ନି ଥିଲେ ଜେଣ୍ଟସ୍ କର ବୋଲିଥିଲି। ତ ଏନେ ଫାର୍ଷ୍ଟ ପରେ ହେବା, ମନେକର ତମେ ଏଇଟା ଜରେଲପଦର ଏନେ ଲିଖିଦେବା ନା, ଏନ୍ତି ହିସାବେ ଲିଖିଦେଲା ପରେ ଆପଣଙ୍କୁ ପଲେଇବା ଇ ଜାଗାକେ। ହାଉସ ହୋଲ୍ଡ ପରିବାର ମୁଖ୍ୟଙ୍କ ବିବରଣୀ ଦେମା, ହେଲା। ପରିବାର ମୁଖ୍ୟଙ୍କ ବିବରଣୀ ବେଲେ ଫାର୍ଷ୍ଟ କାଣା କର୍ମା? ମନେକର ଏନେ ଲେଖା ଅଛି name of the house head, head କାହାକୁ କର୍ମା? ହେଡ୍‌ର ନାଁ ଲିଖିଦେମା, ତାଙ୍କର ଆଧାର ନମ୍ବର ଦେଇଦେମା। ଆଧାର ନମ୍ବର ଦେଲା ପରେ ଜବ୍ କାର୍ଡ ଜରୁରୀ। ଯାହାର ଜବ୍ କାର୍ଡ ନିନା, ଅନଲାଇନ୍ କରବାକୁ ବୋଲଛନ୍, ସେ ନିଜର ପଞ୍ଚାୟତର GRS ସହିତ ଯୋଗାଯୋଗ କରିକରି ନିଜେ ଫାର୍ଷ୍ଟ ଜବ୍ କାର୍ଡଟେ ବନେଇ ନିଅନ୍। ଜବ୍ କାର୍ଡଟେ ବନାଲେ ଏକା ଆପଣ ଇଟା କରିପାରବେ, ଜବ୍ କାର୍ଡ ନି ହେବାର ତକ୍ ଆପଣ କରି ନି ପାରନ୍। ତ ଜବ୍ କାର୍ଡ ନମ୍ବର ବନାଲେ, ଜବ୍ କାର୍ଡ ନମ୍ବର ଦେଇଦେଲେ, ତାପରେ ଯଦି ଲେଡ଼ିଜ୍ ଏ ବେଲେ ଫିମେଲ୍ କରିଦେବେ, ଆରୁ ଯଦି ଜେଣ୍ଟସ୍ ଏ ବେଲେ ମେଲ୍ କରିଦେବେ। ଆପଣ କିନ୍ କ୍ୟାଟେଗୋରୀ ପ୍ରିଫରେନ୍ସ କରୁଛନ୍, ମନେକର ST, SC, OBC, ସେଟାକେ କରିଦେବେ। ତାପରେ ନେକ୍ସଟ ଷ୍ଟେପ୍‌ଟା କାଣା ହଉଛେ? ଆପଣ କେତେ ବର୍ଷର ଲୋକ୍ ଏ, ବୟସଟା ଲିଖିଦେବେ ଏନେକି। ଆପଣ ମ୍ୟାରିଡ୍ କି ଅନମ୍ୟାରିଡ୍, ସେଟା ବି ଲିଖିଦେବେ ଏନେକି। ଯଦି ଆପଣ ଲେଡ଼ିଜ୍ ହାଉସ ହୋଲ୍ଡଟା କରିଛନ୍, ତାଙ୍କର ହଜବେଣ୍ଡ ହେବା ଏଇ ଜାଗାରେ, ଆଉ ଯଦି ନିଜେ ଯଦି କରିଛନ୍, ଜେଣ୍ଟସ୍ ଯଦି କରିଛନ୍, ତାଙ୍କର ଫାଦର ହେବା ଏଇ ଜାଗାରେ। ଏତ୍କି କରି ସାରଲେ, ତାପରେ ଫାଦରର ନାମ ଲିଖିଦେଲେ, ମୋବାଇଲ ନମ୍ବର ଦେଇଦେଲେ। ମୋବାଇଲ ନମ୍ବର ଦେଲା ପରେ ଆପଣଙ୍କୁ ନେକ୍ସଟ ଦେଇଛେ କାଣା କି ଲିଟେରେସି, ଆପଣ କେତେ ପଢ଼ିଛନ୍, ଯେତେ ପଢ଼ିଛନ୍ ଦେଇଦେବେ। ତାପରେ ଅକୁପେସନ୍, କ୍ୟାଁ କରସନ୍, କ୍ୟାଁ କାମ କରସନ୍, ସେ କାମଟା ଦେଇଦେବେ ଏନେକେ। ତାପରେ ନେକ୍ସଟ ଆପଣଙ୍କ ଘରେ କେତେ ଲୋକ୍ ଅଛନ୍ ବୋଲିକରି କହିଛେ, କେତେଟା ଫ୍ୟାମିଲି ମେମ୍ବର, ଏନେକେ ଲିଖିଦେବେ ହେତ୍କିଟା ବୋଲିକରି। ତାପରେ next, any member with disability, ଇଟା ମୋଷ୍ଟ ଇମ୍ପୋର୍ଟାଣ୍ଟ। ଫାର୍ଷ୍ଟ ତମେ ଦେଖବେ ଡିସାବିଲିଟି କିଏ ଅଛନ୍, ଅଛନ୍ ବେଲେ ତାହାକୁ ୟେସ୍ ମାରବେ, ଆର୍ ନିନା ବେଲେ ନୋ ମାରବେ। ହେଲା, ଯେହେତୁ ଆମର ଇନ୍ଦିରା ଆବାସ, ସରି, ଆମର ଯେନ୍ ପ୍ରଧାନମନ୍ତ୍ରୀ ଆବାସ ଯୋଜନା ଦିଆଯିବା, ଇ ପ୍ରଧାନମନ୍ତ୍ରୀ ଆବାସ ଯୋଜନା ଉପରେ ଆପଣମାନକେ ଇଟା କୁହାଯିବା କି ଫାର୍ଷ୍ଟ ଡିସାବିଲିଟି ମାନକେ ଦିଆଯିବା। ତ ଡିସାବିଲିଟି ଥିଲେ ୟେସ୍ ମାରବେ, ଆର୍ ନୋ ଥିଲେ ନେ ମାରବେ। ତାପରେ ଆର୍ ଆଉ କାଣା କାଣା ଅପସନ୍ ଦେଇଛେ ଦେଖନ୍, any member with the critical illness, ସେଟା ଯଦି ଅଛନ୍ ବେଲେ ତ ୟେସ୍ ମାରବେ, ଆର୍ ନିନା ବେଲେ ନେ କରବେ, ସେ ଜାଗାଥି ନା ମେନସନ୍ କରିଦେବେ। ତାପରେ ନେକ୍ସଟ ରହେଲା ଫ୍ୟାମିଲି ଇନକମ୍ ଏନୁଆଲ୍, ଏନୁଆଲ୍ କେତେ କମାସନ୍ ବୋଲି କୁହାହେଇଛେ, ତ ଆପଣମାନେ ଲିଖିଦେବେ ଯେତେ କମାସନ୍ ସେତେ, 10ରୁ 15 ହଜାର, 8ରୁ 9 ହଜାର, ଯାହା କରୁଛନ୍ ସେଟା କରିଦେବେ। ଏତ୍କି ଡାଟା ଭରଲା ପରେ ଆପଣଙ୍କ ପାଖେ ଏନ୍ତା ଫେସ୍‌ର ଗୁଟେ ଶୋ ହେବା। ଆପଣଙ୍କ ପାଖେ ଡାଟା ଗୁଟେ, ଏଇ ଡାଟାଟା ଯେନ୍ଟା ପୁଟ୍ ଅପ୍ କଲେ, ସେ ପୁଟ୍ ଅପ୍ ଡାଟାଟା ଇ ପାଖେ ପଲେଇ ଆଏଲା। ଇ ପାଖେ ଯେନ୍ଟା ପଲେଇ ଆଏଲା, ସେଟାକେ ଆପଣ କାଁ କରବେ? ତାର୍ ତଲେ ଅଛେ ଦେଖନ୍, save and next. Save and next କରିଦେଲେ, ତ ଏଥିନେ କାଣା କଲେ ଆପଣ ଜାନିପାରଲେ ତ? ପରିବାରର ମୁଖ୍ୟଙ୍କର ସବୁ ଡାଟା ଦେଲେ, ଯାହାର ନାଁରେ କି ଘରଟା ଆସବା, ପ୍ରଧାନମନ୍ତ୍ରୀ ଆବାସ ଯୋଜନା ଘରଟା ଆସବା, ତାର୍ ଡିଟେଲ୍ସ ବିବରଣୀ ଏଥିରେ ଆପଣମାନେ ଦେଲେ। ତାପରେ ନେକ୍ସଟ ଷ୍ଟେପ୍‌କେ ଯିମା, କାଣା ଅଛି ଯେ ପରିବାରର ସଦସ୍ୟଙ୍କ ବିବରଣୀ। ତମର ଘରେ କେତେ ଲୋକ ଅଛନ୍, ସମସ୍ତଙ୍କର ଗୁଟେ ଗୁଟେ କରି ଆଡ୍ କରବାକେ ପଡ଼ବା ଏଥିରେ। ତ ଫାର୍ଷ୍ଟ ଦେଖମା ଚାଲନ୍, କେତେ ଜଣ ଅଛନ୍। ମନେକର ଚାର୍ ଲୋକ୍ ଅଛନ୍, ଚାର୍ ଥର ହେଦେ ଆଡ୍ ମେମ୍ବର ଅଛି ଏଇ ଜାଗାତି, ଚାର୍ ଥର ଆଡ୍ କରବାକେ ପଡ଼ବା ସେ ଲୋକମାନକେ। ଯେନ୍ତା ଯେ ଇଲ ଦେଖନ୍, ଫାର୍ଷ୍ଟ ଯେନ୍ ହାଉସ ହୋଲ୍ଡକେ ଛାଡ଼ିଦେଲା ପରେ ତାଙ୍କର ଗୋଟେ ନାଁ ଦେଲେ, ହେଲା, ତାଙ୍କର ଆଧାର ନମ୍ବର ଦେଲେ, ସେ ମେଲ୍ କି ଫିମେଲ୍ ସେଟା ଲିଖିଦେଲେ, ତାଙ୍କର ରିଲେସନ୍ ୱିଥ୍ ହେଡ୍, ହେଡ୍ ସଙ୍ଗେ କେନା, ଯଦି ପୁଅ ହେଇଥିବେ ବେଲେ ତାଙ୍କର ପୁଅ ସନ୍ କରିଦେବେ, ଯଦି ଝିଅ ହେଇଥିବେ ବେଲେ ଝିଅ କରିଦେବେ, ଭାଇ ହେଇଥିବେ ବେଲେ ଭାଇ କରିଦେବେ, ଯାହାଟା ଅଛି ସେଟା ରିଲେସନ୍ ମାରିଦେବେ, ତାଙ୍କର ବୟସ କେତେ କରିଦେବେ, ତାପରେ ମ୍ୟାରିଚୁଆଲ୍ ଷ୍ଟାଟସ୍ କେନ୍ଟା ଯେ ବିହା ହେଇଛନ୍ କି ନି ହେଇଛେ ସେଟା କରିଦେବେ, ତାପରେ ମୋବାଇଲ ନମ୍ବର ଦେଇଦେବେ, ତାପରେ ସେମାନେ କେତେ ଲିଟେରେସି, କେତେ ପଢ଼ାପଢ଼ି କରିଛନ୍ କି କାଣା କରିଛନ୍ ସେ କରିଦେବେ, ତାପରେ ଅକୁପେସନ୍ କ୍ୟାଁ କରୁଛନ୍ ଯେ ସେଟା ଦେଇଦେବେ। ତାପରେ ଏଥିରେ ବି ଜରୁରୀ ସେମାନେ ଡିସାବିଲିଟି ଏ କି ନେଇ ସେ, ଏଇଟା ଟିକେ ଧ୍ୟାନ ଦେବାକେ ପଡ଼ବା ଏଥିରେ। ଯଦି ଏ ବେଲେ ୟେସ୍, ନେଇ ସେ ବେଲେ ନୋ। ହେଲା, ଏଇଟା ବୁଝିପାରିଲେ? ଏଇଟା ଗୁଟେ ଜଣ ଗଲା, ତାମାନେ ଗୁଟେ ଲୋକଟା ଆଡ୍ କରିଦେଲେ। ତାପରେ ନେକ୍ସଟକେ ପଲେଇ ଯିବେ ଆପଣକେ, ହେଲା, ଆର୍ ଥରେ ଆଡ୍ କରବେ। ମନେକର ଚାରଟା ଲୋକ ଅଛନ୍, ଚାର୍ ଥର ଆଡ୍ କରବାକେ ପଡ଼ବା। ଏଇଟା ଗୁଟେ ଲୋକଟାକୁ ନି, ହେନ୍ତି ଆର୍ ଗୁଟେ ବି ଆଡ୍ କଲା ପରେ ଦୁଇ ଲୋକଟା ହେବା, ଆର୍ ଥରେ ଆଡ୍ କଲେ ତିନ୍ ଲୋକଟା ହେବା, ଆର୍ ଥରେ ଆଡ୍ କଲା ପରେ ଚାର୍ ଲୋକଟା ହେବା। ତାପରେ ଚାର୍ ଲୋକଟା କରି ସାରଲା ପରେ ତାର୍ ମାନେ ତମର ଏଇ ସର୍ଭେଟା, ଏଡିଟଟା, ତମର ଯେନ୍ଟା କି ପରିବାର ସଦସ୍ୟଙ୍କ ବିବରଣୀଟା ସକ୍ସେସ୍ ହେବା। ଚାରଟା ଆଡ୍ କରବେ, ଆର୍ ତାପରେ ଏନେ ଏକ ଅପସନ୍ ଦେଇଛେ, ଆଡ୍ କରି ସାରଲା ପରେ ଏନେ ଗୁଟେ ଲୋକଟା ଆଡ୍ କରିଛେ, ଗୁଟେ ଶୋ କରୁଛେ। ଯଦି ଚାର୍ ଲୋକଟା ଆଡ୍ କରିଦେବେ, ଏଲକେ ଏକ, ଦୁଇ, ତିନ୍, ଚାରଟା ଏନ୍ତି ଶୋ ହେବା। ତାର୍ ତଲେ ଏନେ ଥିବା ଏନ୍ତି save and next. Save and ନେକ୍ସଟକେ ମାରିଦେଲେ, ମାରିଦେଲା ପରେ ନେକ୍ସଟ କାଣା ଆସବା? ତମର ହିତାଧିକାରୀଙ୍କ ଇ-ପରିଚୟ, e-KYC, ହେଲା, e-KYC ହେବା। ଯେନ୍ ଆମେ ଫାର୍ଷ୍ଟ କରିଥିନୁ, ଯେନ୍ ଆମର ଯେନ୍ ହାଉସ୍ ହୋଲ୍ଡର ଯେନ୍ ଫାଷ୍ଟ କରିଥିନୁ, ତାଙ୍କର ଫଟୋ କାଢ଼ିଥିନୁ, ଏଇଟା କରିଥିନୁ, ତାପରେ ଇଥିରେ ବି ହେନ୍ତା ହେବା, ଗୁଟେ ଗୁଟେ କରି ହିତାଧିକାରୀଙ୍କର। ମନେକର ରାମର ଯଦି ଆଡ଼୍ କରିଛୁଁ, ହେଲା, ରାମର e-KYC ହେବା, ଶ୍ୟାମ କରିଛୁଁ ବୋଲେ ଶ୍ୟାମର e-KYC ହେବା, ସମସ୍ତଙ୍କର e-KYC ଏନାକେ ଫଟୋ ମାଧ୍ୟମରେ ଦେବେ। ଆଉ ଏନାକେ ନା ପ୍ଲିଜ୍ ବ୍ଲିଙ୍କ୍ ଟୁ କ୍ୟାପଚର୍, ଯେ ବ୍ଲିଙ୍କ୍ ଦ କ୍ୟାପଚର୍ ଲେଖା ହେଇଛେ ଯେ ସେନାକେ ଆଖିଟାକେ ବନ୍ଦ କରିଦେବେ ଥରେ ଯେ ସେ କ୍ୟାପଚର୍ଟା ସେ ନେଇଯିବା। ହେଲା, ନେଲା ପରେ ଆପଣଙ୍କର ନେକ୍ସଟ ଷ୍ଟେପ୍ଟା ପଲେଇ ଆଇବା ଇ ଜାଗାରେ, ଇମେଜ୍ କ୍ୟାପଚର୍ ସକ୍ସେସଫୁଲି। ତାମାନେ ତମେ ଯେନ୍ ଫଟୋଟା କାଢ଼ିଥିଲ ସେଟା ସକ୍ସେସ୍ ହେଇଯାଇଛେ। ହେଲା, ସବୁ ଏନେ ଲୋଡ଼ିଂ ହେଇଯିବା ଆଉ ଗୁଟେ ଗୁଟେ କରି ତମର ଆଧାର ହିସାବେ ବତାବା। ଯେନ୍ ଫାଷ୍ଟ ଷ୍ଟାର୍ଟିଂରେ ବତେଇଥିଲା ତମର ଯେନ୍ ହାଉସ୍ ହୋଲ୍ଡରେ କରାହେଇଥିଲା ଯେନ୍ତା, ହେନ୍ତା ଗୁଟେ ଗୁଟେ କରି ସମସ୍ତଙ୍କର ଏନ୍ତା e-KYC success ବୋଲିକରି ବତାବା। ଜବ୍ ତକ୍ e-KYC success ବୋଲିକରି ନି ବତାବା, ତେବେ ତକ୍ ତମେ ନି ଜାନବ ଯେ ଆମର ସକ୍ସେସ୍ ହେଲା ବୋଲିକରି ନି ଭାବବ। ତାମାନେ ଏତ୍କି ଷ୍ଟେପ୍ ବୁଝିପାରଲ? ହେଲା, କାଣା କାଣା ଷ୍ଟେପ୍ ଥିଲା? ଫାଷ୍ଟ ତ ପରିବାରଙ୍କ ସମସ୍ତଙ୍କ ବିବରଣୀ ଦେଇଦେଲ, ଯେତେ ବି ଅଛନ୍ ଯେ ସମସ୍ତଙ୍କୁ ଗୁଟେ ଗୁଟେ କରି ଆଡ଼୍ କରାଲ। ଆଡ଼୍ କଲା ପରେ ପଲେଇ ଏନୁ ଆମେ ନେକ୍ସଟ କାଣାକେ, ହେଦେ ହିତାଧିକାରୀଙ୍କର ତାଙ୍କର e-KYC କରିଦେନୁ। e-KYC ସରଲା ପରେ ନେକ୍ସଟ ପଲେଇ ଆମା ଆମେ ତାଙ୍କର ଅଥେଣ୍ଟିକେସନ୍ କରିଦେନା। ଏନେ ସକ୍ସେସ୍ ହେଇଗଲା। ସକ୍ସେସ୍ ହେଲା ପରେ ଜମା ଖାତା ବିବରଣୀ ବାଧ୍ୟତାମୂଳକ ନୁହେଁ। ବାଧ୍ୟତାମୂଳକ ନୁହେଁ ବେଲେ ତମର ଇ ଷ୍ଟେପ୍ଟା ତମେ କରି ପାର, ଛାଡ଼ି ପାର। ସେ ସବସେ ବଢ଼ିଆ ସବକର ପାଖେ ବ୍ୟାଙ୍କ ଆକାଉଣ୍ଟ ଖାତା କେତେ ଥିବା ତ କରିଦେବାଟା ବେଟର୍ ହେ। ହେଲା, ଇ ଜାଗାରେ ନିଜର ବ୍ୟାଙ୍କ ବା କିନ୍ ପୋଷ୍ଟ ଅଫିସ, କିନ୍ ବ୍ୟାଙ୍କ ବା ସେଟା ଦେଇଦେବେ, କିନ୍ ବ୍ୟାଙ୍କର ନାଁ ଦେଇଦେବେ, ତାପରେ ବ୍ରାଞ୍ଚର IFSC code ଦେଇଦେବେ, ତାପରେ ଆକାଉଣ୍ଟ ନମ୍ବର ଦେଇଦେବେ, କନଫର୍ମ ଆକାଉଣ୍ଟ ନମ୍ବର ଦେଇଦେବେ, ଆଉ ସେ ଆକାଉଣ୍ଟ ହୋଲ୍ଡରର ନାଁ ଲିଖିଦେବେ, ଆଉ ଏନେ ନେକ୍ସଟ କରିଦେବେ। ବାଧ୍ୟତାମୂଳକ ନେଇ ସେ, ବଟ୍ ତମର ପାଖେ ଯଦି ଅଛେ ସବୁ କିଛି ଦେଇଦିଅ। ତାପରେ ଗୃହ ସମ୍ବନ୍ଧୀୟ ତଥ୍ୟ, ଆକ୍ଚୁଆଲି ତମେ କିନ୍ ଘରରେ ରହୁଛ, ସେ ତଥ୍ୟ ବି ଦେବାକେ ପଡ଼ବା ଏଥିରେ। ହେଲା, ମନେକର ଯେନ୍ତା ଯେ ଫାଷ୍ଟ ଇଟା ତମର ଦିଆହେଇଛି, ଏନେ କାଣା ଦିଆହେଇଛି କି ତମେ ଯେନ୍ ଘରେ ରହୁଛ ସେ ଘରର ୱାଲ୍ଟା, ତମର ଦିବାଲଟା କେନ୍ତା ଅଛେ, କଚା ଅଛି କି ପକ୍କା ଅଛି, ତମର ହିସାବେ ଦେବ ସେଟା। ତାପରେ ତମର ଯେନ୍ଟା ରହୁଛ ସେନା ତାର ରୁଫ୍ଟା କେନ୍ତା ଅଛେ, ତାର ଛାତଟା କେନ୍ତା ଅଛି, କଚା ଅଛି କି ପକ୍କା ଅଛି, ସେଟା ଦେବ। ତାପରେ ତମର ଓନର, ତମେ ଯେନ୍ ଘରେ ରହୁଛ, ଆକ୍ଚୁଆଲି ତମେ ଘର ଭଡ଼ାରେ ରହୁଛ କି ନିଜର ଘରେ ରହୁଛ, ସେଟା ଦେବ। ଆକ୍ଚୁଆଲି ତମେ ଘରେ କେତେଟା ରୁମ୍ ଅଛେ, ଚାରଟା, ପାଞ୍ଚଟା, ଦୁଇଟା, ତିନିଟା, ଗୁଟେ, ସେଟା ଦେଇଦେବ। ହେଲା, ଲେଟ୍ରିନ୍ ଅଛି କି ନାଇଁ, ସେଟା ଦେବ। ହେଲା, ମେନ୍ ସୋର୍ସ ତମର କେନ୍ଟା ଘରର, ସେଟା ଲେଖବ। ଯାହାତେ ତ ସେ ନିଜେ ଜାଣିଛ। ଏନ୍ତା ସବୁ କିଛି କିଛି ଗୁଟେ ଡାଟା ଦେଇଛେ। କାର୍ ମୋଟର ସାଇକେଲ ଅଛି କି ନାଇଁ ବୋଲିକିରି କୁହାହେଇଛେ। ତାପରେ ତମର କେନେ କିଷାନ କ୍ରେଡିଟ୍ କାର୍ଡ ଅଛି କି ନାଇଁ ବୋଲି କୁହାହେଇଛେ। ଏନି ମେମ୍ବର କେନେ ଗଭର୍ନମେଣ୍ଟ ଜବ୍ କରୁଛ କେଁ ବୋଲି କୁହାହେଇଛେ। ତାପରେ any member earning more than 10,000 per month, ତମର ଘରର କେନେ ହେନ୍ତି 10,000 ଦିନକେ ମନ୍ଥଲି କମଉଛେ କେଁ ବୋଲି କୁହାହେଇଛେ। ତାପରେ any member paying income tax, କେନେ ଇନକମ୍ ଟ୍ୟାକ୍ସ ଦିଆ ହଉଛେ କେଁ ବୋଲି କୁହାହଉଛେ। ୟେସ୍ ଅର୍ ନୋ କ୍ୱେଶ୍ଚିନ୍ ଇଟା, ଖାଲି କ୍ଲିକ୍ କରବାଟା, କିଛି ଲେଖବାଟା ଏକା ନିସେ। Any member paying professional tax, କେନେ ପ୍ରଫେସନାଲ ଟ୍ୟାକ୍ସ ଦଉଛନ୍ କି ନିଛନ୍ ବୋଲି କୁହାହେଇଛେ। ହେଲା, ତମର ଇରିଗେସନ୍ ଲ୍ୟାଣ୍ଡ କେତେ ଏରିଆ ଅଛି, ସେଟା ପଚରା ହେଇଛେ, ଇଟା ଲେଖବାକେ ପଡ଼ବା। ହେଲା, ଅନ୍ ଇରିଗେସନ୍ ଏରିଆ କେତେ ଅଛେ, ସେଟା ବି ଲେଖବାକେ ପଡ଼ବା। ଇଟା ତମର ଗୁଟେ ଡାଟା ୟେସ୍ ନୋ କ୍ୱେଶ୍ଚିନ୍ ରହେ, ସବୁ ଆରାମସେ ପଢ଼ି କରି ଦେଇପାରବ। ଆଉ ତାପରେ ଇଟା କଲା ପରେ ନେକ୍ସଟ, ତାପରେ କାଣା ଅଛେ, ସେଭ୍ ଆଣ୍ଡ ନେକ୍ସଟ ଅଛେ, ସେଭ୍ ଆଣ୍ଡ ନେକ୍ସଟ କରିଦେବ। ଏତ୍କି ବୁଝିପାରଲ? ସେଭ୍ ଆଣ୍ଡ ନେକ୍ସଟ କଲା ପରେ ନେକ୍ସଟ ଅଛେ ପୁରୁଣା ଘର ଓ ନିର୍ମାଣ ସ୍ଥଳର ଫଟୋ। ପୁରୁଣା ଘର ତମର କେନ୍ତା ଅଛେ ଆଉ ନିର୍ମାଣର କିନ୍ନେ କରବ ଯେ ସେ ଫଟୋ କମ୍ପେୟାର କରାଯିବା ଦୁଇଟା ଘର ଉପରେ। ହେଲା, ତମେ ଯଦି ପୁରୁଣା ଘର ଯିନ୍ନେ ରହୁଛ, ସେନର ଫଟୋଟା ଏନେ କ୍ୟାପଚର କରିଦେବାକେ ପଡ଼ବା, ଆଉ ନୂଆ ଘର ଯିନ୍ନେ ବନାବାକେ ଚାହୁଁଛ, ସେନର ଫଟୋ ଏନେ କ୍ୟାପଚର କରିଦେବାକେ ପଡ଼ବା। ଦୁଇଟା ଫଟୋ ମଷ୍ଟ ବାଉଣ୍ଡ। ତମେ ଯିନ୍ନେ ରହୁଛ ଏନେ କରବ, ଆଉ ଯିନ୍ନେ ବନାବାକେ ଚାହୁଁଛ ସେଟା ବି ଏନେ କରବ। ହେଲା, ତାପରେ ନେକ୍ସଟ ଯିମା। ରାଜମିସ୍ତ୍ରୀ ତାଲିମ ଓ ଗୃହର ନମୁନା ଚୟନ। ରାଜମିସ୍ତ୍ରୀ ତାଲିମ ବେଲେ ତମେ ଯଦି ଲେଖା ହେଇଛେ ଏନେ କି beneficiary want to get the enrollment mason training, mason ଟ୍ରେନିଂରେ ତମେ ଇଟା ଏକେ ୟେସ୍ ଅର୍ ନୋ ପଚାରିଥି, ତମେ ୟେସ୍ ବି କରିପାର, ନୋ ବି କରିପାର, ହେଟା ତମର ଇଚ୍ଛା, ଯେନ୍ଟା କରିପାର। ଆଉ ଗୁଟେ ଗଭର୍ନମେଣ୍ଟର ବହୁତ ଗୁଡ଼ା ଘରର ଇଟା ଦେଇଥିବା, ଇନେ ସିଫ୍ଟ କରି କରି, ଇନେ ପେଜ୍ ଅଛି ଏକ, ଦୁଇ, ତିନି, ଚାରଟା ପେଜ୍ ଅଛି। ଏନେ ଦୁଇ ଦୁଇଟା ଘର, ତାମାନେ 8-10ଟା ଘର ଦେଖେଇଦେବା। ତମେ କେନ୍ତା ଷ୍ଟାଇଲ୍ରେ ଘର ବନାବ ଯେ, ସେନ୍ତାଟା ଚୁଜ୍ କରବ, ସିଲେକ୍ଟ କରିଦେବ। ଏନ୍ତା ଟାଇପ୍ର ବନାବ, ଏନ୍ତା ଟାଇପ୍ର ବନାବ ଯେ, ଏକ, ଦୁଇ, ଦୁଇଟା ଟାଇପ୍ର ଶୋ ହଉଛେ ଏନେକେ, ତିନିଟା ଟାଇପ୍ର ବନାବ ଯେ, ସେନେକେ କରବ, ଆର୍ ଏନେ ପ୍ରୋସିଡ୍କେ ଦବ ମାରି। ନେକ୍ସଟ ଷ୍ଟେପ୍ ଯିବା କାଜେ। ନେକ୍ସଟ ଷ୍ଟେପ୍ ହେଲା ତମର ଇଲା ହେଲା ସର୍ଭେ ତଥ୍ୟ ଦେଖି ସମ୍ମତି କି? ତାର୍ ମାନେ ତମେ ଯେନ୍ଟା ଦେଇଛ, ଯେତେ ବି ଡାଟା ଦେଇଛ, ସବୁ ଡାଟା ଠିକ୍ ଏ କେଁ, ଆଉ ଥରେ ଟେଲି କରିଦିଅ ବୋଲିକରି କୁହାହେଇଛେ। ତମେ ଯେତେ ବି ଡାଟା ଦେଇଛ ଯେ, କେନ୍ କେନ୍ ଦେଇଥିଲ? ଫ୍ୟାମିଲି ହାଉସ୍ ହୋଲ୍ଡର ଦେଇଥିଲ ପହେଲା, ହେଲା। ତାପରେ କାଣା କରିଥିଲ? ତମର ଯେତେ ବି ଗୁଟେ ଗୁଟେ କରି ସବକଟା ଦେଇଥିଲ, ହେଲା, ଫାର୍ଷ୍ଟ ଲୋକ୍, ସେକେଣ୍ଡ ଲୋକ୍, ଯେନ୍ ଫ୍ୟାମିଲିର ହାଉସ୍ ହୋଲ୍ଡ ମାନଙ୍କରଟା, ତମର ବ୍ୟାଙ୍କ ଡିଟେଲ୍ସ ଦେଇଥିଲ, ତାପରେ କାଣା ଦେଇଥିଲ? ଓଲ୍ଡ ହାଉସ୍ ଦେଇଥିଲ, ତାପରେ ତମର ଦେଇଥିଲ ନ୍ୟୁ ହାଉସ୍ କିନ୍ନ ବନାବ ଯେ ସେଟା ଦେଇଥିଲ। ତାମାନେ ଯେତେ ବି ଡାଟା ଦେଇଥିଲ, ସବୁ ଡାଟା ତମର ଏନେ ଦେଖେଇଦେବା। ଯଦି ତମେ ଇ ଡାଟାଟା ଠିକ୍ ଲାଗୁଛେ କି ଯଦି ଏଡିଟ୍ କରବାକେ ଚାହୁଁଛ ବେଲେ ଏଡିଟ୍ ବି କରିଦେବ, ବ୍ୟାକ୍କେ ଯାଇକରି, ପଛଆଡ଼େ ଯାଇକରି। ଆର୍ ଯଦି ତମର ଡାଟା ଯଦି ଠିକ୍ ଅଛେ, ତାର୍ ମାନେ ଓକେ କରିଦେଲ। ନେକ୍ସଟ, ଆରୁ ତଥ୍ୟ ସଂରକ୍ଷଣକେ ପଲେଇ ଆଇଲ, ଆରୁ ଏନେ ସକ୍ସେସ୍ କରିଦେଲେ। ସକ୍ସେସ୍ ହେଲା ପରେ ଓକେ, ସକ୍ସେସ୍ ହେଇଗଲା ତମରଟା। ତାର୍ ମାନେ ଫାର୍ଷ୍ଟ ଷ୍ଟେପ୍ ସକ୍ସେସ୍ ହେଲା ପରେ ସଂରକ୍ଷିତ ତଥ୍ୟ ଅପଲୋଡ଼। ଆମେ ଫାର୍ଷ୍ଟ ଷ୍ଟାର୍ଟିଂରେ ଯାଇଥିନୁ, ଦୁଇ ପ୍ରକାର ଦେଖିଥିନୁ, ସେ ପାଖେ ଥି କାଣା ଥିଲା? ଏଡିଟ୍ ସର୍ଭେ ଆମର। ତାର୍ ମାନେ ଏଟା ଏଡିଟ୍ ସର୍ଭେ ସରଲା ଗୁଟେ ପ୍ରକାର। ଏଡିଟ୍ ସର୍ଭେ ସରଲା ପରେ ଆମେ ଯେତେ ବି ତଥ୍ୟ ଦେନୁ, ସେ ସବୁକେ କାଁ କର୍ମୁ? ଏବେ ଆମେ ଅପଲୋଡ଼ ସର୍ଭେ ଡାଟା ଦେଇଦେମା, ଅପଲୋଡ଼ କର୍ମା। ତ ଆସୁନ୍ ଦେଖମା, ଇ ସବୁ ଡାଟା ଯେତେ ଆମର ଠିକ୍ ଅଛେ ଯେହେତୁ, ତାକେ ଆମେ ଅପଲୋଡ଼ କରିଦେମା, ଓକେ କରିଦେମା। ଓକେ କଲା ପରେ ଏନେକେ ସବୁ ବାହାରିଗଲା। ତାମାନେ ଆମର କାଣା ହେଇଗଲା ଏବେ ତକ୍ ବି? ଓକେ ହେଇଗଲା। ତାପରେ AI model ବୈଧତା ଏବଂ ତଥ୍ୟ ଅପଲୋଡ଼। ତାପରେ AI ମଡେଲର ଗୁଟେ ଅଛେ, ଇଟା ସେ ସବୁ କାଣା ହେସି, ଇଟା କମ୍ପ୍ୟୁଟରାଇଜ୍ ଏ, ସେ ସବୁ ଅପଲୋଡ଼ଟା ଡାଟା କରସି। ତମର ଆବାସ ପ୍ଲସ୍ 2.0ରେ ଏଥି ଜାଣା ବି ଅଛେ, ତମର ଭେରିଫାଏ କରବାଟା ଖାଲି, କିଛି କରବାଟା ନି ସେ, ରେଡି ଟୁ ଅପଲୋଡ଼ କରିକି ମାରିଦେବାଟା। ରେଜିଷ୍ଟ୍ରେସନ କଲା ପରେ ତମର ଯେତେ ସବୁ ଓକେ ଥିଲା, ତାପରେ ନେକ୍ସଟ କାଣା କରୁଛେ? ଅପଲୋଡ଼ ରେକର୍ଡ, ତାପରେ ଡନ୍। ଯେତେ ବି ତଥ୍ୟ ଥିଲା ସବୁ ଠିକ୍। ତାପରେ କାଣା, ସର୍ଭେ ପ୍ରଣାଳୀ ସମ୍ବନ୍ଧରେ ଅଧିକ ଜାଣିବା ପାଇଁ ସମ୍ପୃକ୍ତ ଗୋଷ୍ଠୀ ଉନ୍ନୟନ ଅଧିକାରୀ, ଯଦି ବି କିଛି ଡାଉଟ୍ ଥିବା ବେଲେ ବ୍ଲକ ସହିତ କଣ୍ଟାକ୍ଟ କରବେ, ବ୍ଲକ ସହିତ କଣ୍ଟାକ୍ଟ କଲେ କରବେ, ନାଇଁ ତ ଆପଣଙ୍କ ପଞ୍ଚାୟତର ଯେତେ ବି ଥିବେ ଷ୍ଟାଫ୍, ଯେନ୍ମାନେ କି ଘର ଘରକୁ ବୁଲିକି ସର୍ଭେ କରବେ, ସେମାନଙ୍କର ସାଙ୍ଗେ କଣ୍ଟାକ୍ଟ କରବେ। ତ ଆପଣମାନେ ବୁଝିପାରିଲେ ଇ ଭିଡ଼ିଓଟା, ଆଉ ଇ ହିସାବେ ଆପଣମାନେ ଠିକ୍ ହିସାବେ ତାକୁ ଦେଖନ୍, ଆଉ ଥରେ ବୁଝି ନି ପାରିଲେ ବି ଦେଖନ୍, ଆଉ ଯଦି ନିଜେ ନିଜେ ଅନଲାଇନ୍ କରିନେବେ, ଆଉ ଏଇ ଆବାସ ପ୍ଲସ୍ରୁ ବଞ୍ଚିତ ଯେନ୍ତା ଯେ ନି ହେବେ, ସବୁ ପୁରା ଘର ପାଇବେ। ହେଲା, ଏତ୍କି ମୋର ଏଇ ଭିଡ଼ିଓ ଥି। ସବକୁ ଧନ୍ୟବାଦ, ଆଉ ଥରେ ନମସ୍କାର।